ହ୍ୟାଲୋ, ହାଇ, ନମସ୍କାର। ମୁଇଁ ହେଉଛେ ଆପଣଙ୍କର ପ୍ରିୟ ବଣ୍ଟି, SS Bunty official YouTube ଚ୍ୟାନେଲ୍କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ତ ମୁଇଁ ଫେର୍ ଗୁଟେ ଆନିଛେ, ଯେନ୍ଟା କି ଆପଣମାନଙ୍କର ପ୍ରିୟ କୀର୍ତ୍ତନ, ବନ୍ଦଲା କୀର୍ତ୍ତନ ଗାୟିକା, ଯେନ୍ଟା କି ଦୀପାଞ୍ଜଳି ଦାସ ବିଷୟରେ। ତ ଆପଣମାନେ କାଁ କରବେ, ଲାଷ୍ଟ ଦେଖୁନ୍ ଏବଂ ମୋ ଚ୍ୟାନେଲ୍କେ ନୂଆ ଆସିଛ ବୋଲେ ତାହେଲେ ସବସ୍କ୍ରାଇବ୍ ଗୁଟେ କରିଦିଅ। ଚାଲୁନ୍ ଷ୍ଟାର୍ଟ କର୍ମା ଆମର ଯେନ୍ଟା କି ଆମର ପ୍ରିୟ କୀର୍ତ୍ତନ ଗାୟିକା, ଯେନ୍ଟା କି ଦୀପାଞ୍ଜଳି ଦାସ ବିଷୟ। ତ ଆପଣମାନେ ଜାନିଥିବେ ବନ୍ଦଲା କୀର୍ତ୍ତନ ଗାୟିକା ଦୀପାଞ୍ଜଳି ଦାସକେ। ତ ସେ କାଣା କରିଛନ୍, ସେ ଉଧିଲା ପଲେଇ ଯାଇଥି ତାକର୍ ଯେନ୍ଟା କି ଲଭର୍ ସାଙ୍ଗେ। ତାହେଲେ ଗୁଟେ ମହାନ ସଭାତେ ଯେନ୍ତା ବସିଥିଲା ଯେ ଆମର୍ ଦୀପାଞ୍ଜଳି ଦାସ ଆଉ ନାଇଁ କରନ୍ କୀର୍ତ୍ତନ। ତ ସେଟା ଗୁଟେ ଭୁଲ୍ ଧାରଣାଟା ଦେଇଥିଲେ। ତ ଆପଣମାନେ ୟୁଟ୍ୟୁବ୍ ଯେତେବେଲେ ଖୋଲୁଛନ୍, ତାହେଲେ ଦୀପାଞ୍ଜଳି ଦାସର କୀର୍ତ୍ତନ ମାନେ ଯେତେବେଲେ ଦେଖୁଥିବ, ତ ଯେତେବେଲେ ଆମର ସର୍ଚ୍ଚ କରି ଦୀପାଞ୍ଜଳି ଦାସ କୀର୍ତ୍ତନ ବେଲେ ତାର୍ ବିଭିନ୍ନ ପ୍ରକାର ଗୀତ୍ ମାନେ ଆସୁଛେ। ତ ଦେଖୁନ୍, ଯେନ୍ଟା କି ଆମର୍ କୀର୍ତ୍ତନରେ ଗୁଟେ ସଭାଟେ ବସିଥିଲା, ଯେନ୍ଟା କି ଆମର ସଭେ ପୁରା ବଡ଼୍ ବଡ଼୍ କଳାକାର ମଧ୍ୟ ହେଇଥିଲେ। ସେନ କହିଥିଲେ ଯେ, ଯେନ୍ଟା କି ଉଧିଲା ପଲେଇ ଯାଇଛେ, ଇଟାକେ କୀର୍ତ୍ତନ ନାଇଁ କରନ୍ ବୋଲି। ଇ ଯେନ୍କେ ବି ହେବା ତାକେ ଭଗେଇ ଦେମା, ଯେନ୍କେ ବି ଯେନ୍ ଗାଁକେ ହେବା ତାକେ କଲା କୁଲି ମଖେଇ କରି ସେଟାକେ ନିଗଲେଇ ଦେମା। ତ ହେଟା ଗୁଟେ ଭୁଲ୍ ଧାରଣା, ଯେନ୍ଟା କି ଆପଣ କହିଛନ୍ ନା କି, ହେଲେ ଗୁଟେ କାମ୍ ଯେନ୍ଟା କି ଦୀପାଞ୍ଜଳି ଦାସ ହଉଛେ ଗୁଟେ ଆମର୍ ଭଲ୍ ଟୁକେ, ବୋଲେ ଭଲ୍ ଝିଅ ନେସି। ତ ନିଜର୍ ଝି ମାନକେ ସେ ପର୍ କରିଦେଇଛେ ଓ ନିଜର୍ ଝି ମାନକେ କାଣା କହିଛେ ଆପଣମାନକେ ଦେଖଉଛେ ମୁଇଁ, କହୁଛେଁ, ଯେନ୍ଟା କି ଆମର୍ ଜଲଉଛେ, ଇହାଦେ ତାକର୍ ଗାଁ ଯେନ୍ତା ବନ୍ଦଲା ପାଖେ ଗୁଟେ ଆମର୍ କେନ୍ ଗାଁଟେ ଗୁଟେ ଅଛେ, ସେନ କାଣା ହେଇଛେ, ସେ ଦୀପାଞ୍ଜଳି ଦାସଟା କୀର୍ତ୍ତନ କରି ଯାଇଛେ। ତ କୀର୍ତ୍ତନ କରି ଯାଇଛେ, ଯାହା ଫଳରେ ଯେନ୍ଟା କି ଆମର୍ ଦୀପାଞ୍ଜଳି ଦାସ ତାକର୍ ଝିଅ ଯେନ୍ ଦୁଇଟା, ସେମାନଙ୍କୁ କାଣା ଗୁଟେ ଏନ୍ତା ଗୁଟେ ମେସେଜ୍ ଯେନ୍ଟା କି ଦେଇଛେ, ସେମାନେ ପୁରା ଜଲଉଛେ। ବେଲେ ମୁଇଁ ଦେଖ, ମୁଇଁ କେଡ଼େ କେନ୍ତା ଟୁକେଲ୍ ଯେ ମୁଇଁ କୀର୍ତ୍ତନ ବି କରିପାରୁଛେଁ ବୋଲୁଛେ। ତ ଆପଣମାନେ ତ ଜାନିପାରବେ ଯେନ୍ଟା କି ଆମର୍ ଦୀପାଞ୍ଜଳି ଦାସ, ଦୀନବନ୍ଧୁ ଦାସ, ଯେନ୍ଟା କି ଆପଣମାନେ ଜାନିଥିବେ, ଦୀନବନ୍ଧୁ ଦାସ ମରବାର୍ ପଛରେ ହଉଛେ ଆମର୍ ଦୀପାଞ୍ଜଳି ଦାସର ହାତ୍। ତ ଯାହା ଫଳରେ ଆମର୍ ଦୀନବନ୍ଧୁ ଦାସ ମରି ଯାଇଥିଲେ। ତ ଏତେ ସାରା ଦୁଃଖ ପାଇବାର୍ ପରେ ବି ସେ କୀର୍ତ୍ତନ ଗାୟିକା ଯେନ୍ଟା କି ଆମର୍ ଶଙ୍ଖା ସିନ୍ଦୁର ପିନ୍ଧିକରି ଯେନ୍ଟା କି ଗୁଟେ ନାରୀ, ସେ କାଁ କରିଛେ, ଇହାଦେ ଆମର୍ କୀର୍ତ୍ତନ ଜଗତ୍କେ ଉତରି ସାରିଲେନ। ଆମର୍ କେନ୍ ଗାଁନ ଇଟା ଗୁଟେ ଆମର୍ କୀର୍ତ୍ତନଟେ କରି ସାରିଲେନ, ଯାହା ଫଳରେ ଆମର୍ ଯେନ୍ଟା ବି କୀର୍ତ୍ତନବାସୀମାନେ ଯେନ୍ଟା କି ଗୁଟେ କହିଥିଲେ, ହେ ଦୀପାଞ୍ଜଳି ଦାସ ପାଖକେ ଏଲେ ତାହାକେ ଘରକେ ଆମର୍ ଦୁଆର୍ ନାଇଁ ଉତରେଇ ଦଉଁ ବୋଲି, କୀର୍ତ୍ତନ ଜଗତ୍କେ ନାଇଁ ପହଞ୍ଚୁ ବୋଲି। ସେ ଗୁଟେ ବିଧାନସଭାରେ ହେଇଥିଲା ଯେ ଆମେ କୀର୍ତ୍ତନ କରବେ ଦୀପାଞ୍ଜଳି ଦାସ। ସେ ଦେଖୁନ୍ ଆଉ ଜାଣୁନ୍ ହେଲା। ତ ଦୀପାଞ୍ଜଳି ଦାସ ଆକ୍ଚୁଆଲି ବହୁତ ଖରାପ ନାରୀଟେ ଅନ୍, ଯେନ୍ଟା କି ଆମର୍ ମାନେ ଦେଖି ପାରୁଥିବ ଆପଣମାନେ ସ୍କ୍ରିନ୍ ଭିଡ଼ିଓରେ। ତ ୟୁଟ୍ୟୁବ୍ରେ ଯେତେ ଅଛେ ତାଙ୍କର୍ ବହୁତ ପ୍ରକାର ଯେନ୍ଟା କି ଆସିଛେ ଆମର୍ ନୂଆ ନୂଆ ଯେନ୍ଟା କି ଆମର୍ ସଙ୍ଗ୍ ମାନେ, ଯେନ୍ଟା କି ଜାନି ପାରୁଥିବ ଦୀପାଞ୍ଜଳି ଦାସ ଯେନ୍ଟା କି ଆସିଛନ୍ ଆମର୍ କୀର୍ତ୍ତନ ଜଗତ୍କେ, ସେଟା ପୁରା ବହୁତ ବହୁତ ଭୁଲ୍ ଧାରଣା ଯେନ୍ଟା କି ଆମର୍ କରବାର୍ଟା କୀର୍ତ୍ତନ। ତ ଅପମାନ କରିଛନ୍ ତାକର୍ ଦୁଇଟା କୁନିର୍ ଝିଅ, ଯେନ୍ଟା କି ଗୁଟେ ଆମର୍ ମେଟ୍ରିକ୍ ପଢୁଥିଲା ଆଉ ଗୁଟେ ଛୁଆ ଗୋଟେ। ଆଉ ତାକର୍ ଦୁନିଆରେ ବେଲେ ଆଉ କେହି ନାଇଁ, ତାକର୍ ମା ଯେନ୍ଟା ଥିଲା ଆପଣ ଦୀପାଞ୍ଜଳି ଦାସ ତ ଜାନିଥିବେ। ତ ଦୀପାଞ୍ଜଳି ଦାସ ଉଧିଲା ପଲେଇଥିଲା ତାକର୍ ଗୁଟେ ଲଭର୍ ସାଙ୍ଗେ, ଯେନ୍ଟା କି ବହୁତ ବେଲେ ବର୍ଷେ ପରେ ସେ ଆସିଛେ ଆଉ ଗୁଟେ କୀର୍ତ୍ତନ ସଭା ଗୁଟେ ବସା ହେଇଥିଲା, ଯେନ୍ଟା କୀର୍ତ୍ତନ ସଭାରେ ମଧ୍ୟ ସେ ଦୀପାଞ୍ଜଳି ଦାସ ଆସିଥିଲା। ଆପଣ କାଣା କରବେ, ସର୍ଚ୍ଚ କରବେ ଜେଆର୍ ସୁଶାନ୍ତ ଭ୍ଲଗ୍କେ, ସେମାନେ ଆମର୍ ଏବଂ ଜିଏମ୍ ଷଷ୍ଠୀ ଭ୍ଲଗ୍, ସେମାନେ ମଧ୍ୟ ସେନ ସୁଟିଂ କରୁଛନ୍। ସେ ଭିଡ଼ିଓ ଆପଣମାନେ ଜାନିପାରବେ ଯେ ସେ ଗୁଟେ ନାରୀକେ କେନ୍ତା କରି ଦଖା ଯାଇଛେ କୀର୍ତ୍ତନ ଜଗତ୍କେ, ଯେନ୍ଟା କି ଆମର୍ ଆସିଯାଇଛନ୍ ଦୀପାଞ୍ଜଳି ଦାସ ଫେର୍ କୀର୍ତ୍ତନ କରବେ। ତ ଏଟା ଗୁଟେ ବହୁତ ଖରାପ କଥା, ଯେନ୍ଟା କି ଆପଣମାନେ ଜାନିପାରବେ। ସେ ଆଉ କାହାରି ଲାଗି ନାଇଁ, ନିଜର୍ ସ୍ୱାମୀ ଲାଗି କରବେ, ଯେନ୍ଟା କି ଆପଣମାନେ ଜାନିଥିବେ ନୂଆ ନୂଆ ବିହା ହେଇଛନ୍, ଯେନ୍ ତାମିଲନାଡ଼ୁକେ ପଲେଇ ଯାଇଥିଲେ ଆମର୍ ଦୀପାଞ୍ଜଳି ଦାସ। ସେ ତ ମୁଇଁ କହୁଛେଁ, ଯେନ୍ଟା କି ଆମର୍ ମାନେ ଜାନିପାରୁଥିବେ, ଯେନ୍ଟା କି ଦୀପାଞ୍ଜଳି ଦାସ ହଉଛେ ପୁରା ବହୁତ ବଡ଼୍ ବଡ଼୍, ଯେନ୍ଟା କି ଆମର୍ ସଂସାରରେ, ଯେନ୍ଟା କି ଆମର୍ ମାନେ ଭିଡ଼ିଓ ମାନେ ମଧ୍ୟ ଜାନିପାରୁଥିବେ, ଯେନ୍ଟା କି ଆମର୍ ଦୀପାଞ୍ଜଳି ଦାସ କେନ୍ତା ଟାଏ ଯେ। ତ ଦୀପାଞ୍ଜଳି ଦାସ ଆକ୍ଚୁଆଲି ବହୁତ ବହୁତ ଖରାପ ଲୋକଟେ, ଯେନ୍ଟା କି ଆମର୍ କୀର୍ତ୍ତନ ଜଗତରେ ନାଁ ଆସି, ଯେନ୍ଟା କି କଲଙ୍କିନୀ। ତ ବହୁତ ସାରା କୀର୍ତ୍ତନ ମାନେ ତାହାକୁ ନିଗଲେଇଛନ୍, ହେଲେ ବଟ୍ ସେମାନେ କେନ୍ ପାର୍ଟି ଗୁଟେରେ ଆରେଞ୍ଜ ହେଇଛେ କହି ନି ହୁଏ। ସେମାନେ କୀର୍ତ୍ତନ କରୁଛନ୍ ଏବଂ ଲୋକଙ୍କୁ ଯେନ୍ଟା କି ବହୁତ ବହୁତ ଭଲ୍ ଲାଗୁଛେ ବୋଲି କହୁଛନ୍ ଲୋକମାନେ ମଧ୍ୟ। ହେଲେ ଲୋକମାନେ ନିଜେ କହୁଥିଲେ, ହେ ଦୀପାଞ୍ଜଳି ଦାସ କେନ୍‌କେ ଯିବା, ଆମେ ତାର୍ କୀର୍ତ୍ତନ ନେ ଦେଖୁଁ। ତ ଇଟା ଗୁଟେ ଭୁଲ୍ ଧାରଣା। ଦେଖ, ଯେନ୍‌କେ ବି ଯାଉଛେ ସେ କୀର୍ତ୍ତନ ହିଁ କରୁଛେ। କୀର୍ତ୍ତନ କରି ସାରିଲା ପରେ ଆପଣମାନେ ତ ଲୋକମାନେ ହିଁ ଦେଖୁଛନ୍, ଯେନ୍ଟା କି ନି ଦେଖୁଁ ବୋଇଲେ ସେଟା ତ ଆପଣମାନେ ହିଁ ଜାନ, ଯେନ୍ଟା କି ଆପଣମାନେ କୀର୍ତ୍ତନ ହିଁ ଦେଖୁଛନ୍। ତ ଏତେ ଭିଡ଼ିଓ ଥିଲା, ଯଦି ଭଲ୍ ଲାଗଲା ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ ଏବଂ ଦୀପାଞ୍ଜଳି ଦାସର ଆଉ କାଣା କାଣା ଗୁଟେ ଆମେ ଅପଡ଼େଟ୍ ଆନମୁ, ଯେନ୍ଟା କି ଦୀପାଞ୍ଜଳି ଦାସ ଜାନବ। ଇ ଭିଡ଼ିଓ ଆପଣମାନେ ଦେଖିଲେ, ହେଥିପାଇଁ ଧନ୍ୟବାଦ।